ଆଇଡିଆ ନମ୍ବର ଇଟା ଫାର୍ଷ୍ଟ ଥିଲା, ଏଖେନ୍ ଆଇଡିଆ ନମ୍ବର 2। 10 କିଲୋ ମଟନ୍‌ର କଥା ଏନି। ଏନ୍ତା ଛୋଟ୍ ଛୋଟ୍ କାମ୍ କରି ଲାଗ୍ସି। 10 କିଲୋ ମଟନ୍ ଆଜ୍ କୁହୁଲି ଯିବା। ଏକ୍ଲା ଉଡ଼ାମି। ଆଉ ଗୁଟେ ଦବେଇ ଦେଇଥିସି। ଆଜ୍ ମୋର୍ ରନ୍ଧା ବଢ଼ା ବନ୍ଦ ହେ। ଆଜ୍ ବାହାରେ ଖାଇବି। ଏ ନାତି, ଆ କାଇଁକେ? ଇ ବୁଢ଼ୀ ଗୁଟେ ଏ ନାତି କହିଦେସି, ହିରୋ କହି ନି ପାରେ। ଶଲା ହିରୋ ମେଟେରିଆଲ ଏ। I am coming darling, ର। ଏ ହିରୋ। ହଁ। ଯା ଗୁଲି ଆନିଦେବୁ। ଗୁଲି ଆନିଦେବି? ହଁ। ବୁଢ଼ୀକେ ଏଛେନ୍ ମରି ମନ୍ ଲାଗଲା ନା, ଗୁଲି ଖାଇବା ଦେଖ। ପେଟ୍ ଗଡ଼ବଡ଼ ଅଛେ। ପେଟ୍ ଗଡ଼ବଡ଼ ଅଛେ? ହଁ। ଠିକ୍ ଅଛେ ଯେ, ମୁଇଁ ଭୁଜି କରି ଯିବି। ଗୁଲି ଆନବୁ ଯା ତ। ହଁ, ଯେ ମୁଇଁ ଭୁଜି କରି ଯିବି। ଗୁଲି ଆନବୁ କହିଛେ ବେଲେ ତୁଇ ଗୁଲି ଆନବାର ଅଛେ। ଆଉ କିଛି ବୁଝବାର ନାଇଁନ। ଦେଖୁଛୁ ବୁଢ଼ୀର୍ ବୁଝବାର୍। ମୁଇଁ ଭୁଜି କରି ଯିବି କହୁଛେଁ ବେଲେ ସେ ବୁଝି କରି ଯା ବୁଝୁଛେ। ତୁଇ ତ ଗୁଲି କହେଲୁ ବୁଝୁଛେଁ। ମୋର୍ ଭୁଜି, ଭୁଜି, ରନ୍ଧା ବଢ଼ା ଭୁଜି। ଗୁଲି, ଗୁଲି, ଯା। ହଏ, ତୋର୍ ଗୁଲି, ମୋର୍ ଭୁଜି। ଏ ଆଇ। ହଉ। ନୂଆ ବରଷ ଆଇଛେ। କାଠି କରବୁ ଯା। ମୁଇଁ ଯେ ନୂଆ ବରଷ କହୁଛେଁ ବେଲେ ମୋର୍ ଆଇ ବୁଢ଼ୀ ଦାଁତ୍ରେତା ବରଷକେ ବୁଝଲାନ। ତୋର୍ ଗୁଲି ଆନି ଦେଉଛେଁ, ର ଖାଏବୁ। ବୁଢ଼ୀ ଟପକି ଗଲେ ମୋର୍ ନୂଆ ବରଷ ସବୁ ବନ୍ଦ ହେଇଯିବା। ଆନୁଛେଁ ଆଇ, ର। ଯା। ବୁଢ଼ୀ ଗୁଲି ଆନବୁ କହେଲା ଠିକ୍ ହେ, କିନ୍ତୁ କାଏଁଥିର୍ ଗୁଲି ଆନବିଟା ନି କହେଲା ଯେ। ଆଲମାଲ ଯଦି ପେଟ୍ ଦୁଖଉଛେ ଆଉ ମୁଡ୍ ଦୁଖାରଟା ଆନିଦେଲି ବେଲେ ପେଟ୍ ମୁଡ୍‌କେ ଭାଗିଦେବା, ମୁଡ୍ ପେଟ୍‌କେ ଆସିଯିବା, ବୁଢ଼ୀ ଆଉ ଆଘେନୁ ମରିଯିବା। ମରିଗଲି ଗା ବୁଆ। ଆଜ୍ ବୁଢ଼ୀ ପାର୍ ହେଇଯିବା ବାଗିର୍ ଲାଗୁଛେ ଗା। ତାର୍ ଗୁଲି ନି ହେଲେ ମରିଗଲା ବୁଢ଼ୀ। ନା, ମୁଇଁ ଗୁଲି ଖୋଜୁଥିଲି, ହଜମୁଲା ଗୁଲି କେନୁ ଆଏଲା? Oh no! କି ଗୋ ମାମୁଁ? ଅଜା, କାଁ କରୁଛୁ? କାଁ କରମି ମାମୁଁ, ଆମର୍ ବୁଢ଼ୀର୍ କୁପା ହେଇଯାଇଛେ। ଏ, ଏଠି ଶୁନ୍। ହଁ, କହ। ଚଲ୍ ଭୁଜି ଖାଇ ଯିମା। ମାମୁଁ? ହଁ। ତୋର୍ ଥୁଥନାକେ ପ୍ରାଇଜ୍ ଦେବାର୍ କଥା ଗା। କେନ୍ତା? ନା ବୋ, ଇଟା ବିହାଘରେ କି କାମ୍ ଘରେ ଯେ ଭୁଜି ଖାଇ ଯିବୁ? ନୂଆ ବରଷରଟା କରିକେ ଯିସନ୍। କିଛି କରି ନି ଲାଗେ। ହମନେ ପଇସା ଅଛେ ଯେ ତୁଇ ଭୁଜି କରବୁ? ଆରେ ଶୁନ୍ ତ, ବୁଦ୍ଧି ଥିଲେ ସବୁ ହେବା। ମୁଇଁ ତତେ ଭୁଜି ଖୁଆବି। ଧର୍ ଇଟା ଗୁଟେ ମାର୍। ହଜମୁଲା ଗୁଟେ ମାରି ତ, ମୁଇଁ ତ ନୁନ୍ ପାନ୍ ବି ଉଡ଼େଇ ଦେଇଛେ ଗିଲାସେ। ନା ବୋ, ଭୁଜି ଥି ନୁନ୍ ପାନ୍, ନୁନ୍ ଗିଲାସ, ହଜମୁଲା। ଏ, ଏଖେନ୍ ଖାଲି କରବୁ ବେଲେ କାନ ପଛେ ଭରବୁ ସିଆଡ଼େ। ମାନେ ଇ ଯୋଉ ନୁନ୍ ପାନ୍ ପିଇକରି ତୁଇ ପେଟ୍ ଖାଲି କରିଦେଇଛୁ? ବିନା ପଇସା ଥି ଆଉ କାଁ କରବୁ, ସବୁ ଯୁଗାଡ଼। ହେଥିର୍ ଲାଗି ଇଟା ଗୁଟେ ଉଡ଼େଇ ସାତ କାମ୍ ଦେବା ବୋ। ଆଉ ଇଟା ଖାଲି କରିଦେବି, ଆଉ ଯଦି ଭାତ୍ ତୁନ୍ ନି ମିଲଲା ମରିଯିବି। ତୋର୍ ମାମୁଁ ଅଛେ। ତତେ ଖାଇଦେବି। ମତେ ଖାଉ। ଚଲ୍, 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 ଭଞ୍ଜା ବାହାର। ଏ ମାମୁଁ। ହଁ। ଭୁଜି ଜିତିଗା। ହଁ। ଏ ବୁଢ଼ୀ ଟପକି ଯିବା, ହସ୍ପିଟାଲ ଫେର୍ ନେବାର୍ ଅଛି ତାକେ। ଓହରେ ତୋର୍ ବୁଢ଼ୀ। ବୁଢ଼ୀକେ ଦେଖିଲେ ହେବା ଆଇଦି ଫେର୍ ହେ, ଭୁଜିକେ ଛାଡ଼ବୁ କାଁ ସେନୁ? ନି, ବୁଢ଼ୀକେ ବି ନି ନେତି। ହଁ। ସେଲା କୁକରା ଶିକାର ଟିକେ ଲାଗି ଯିବି କାଁ ବୋ? ତାର୍ ମାନେ ବଏଲର କହୁଛୁ ତୁଇ? ଆଉ ହେଟା କାଁ ନି ରେ? ବଏଲର ନୁହେଁ ଭଞ୍ଜା। ହଁ ତେ। ଖସି ଶିକାର, I mean mutton. 10 kilo. ବୁଢ଼ୀକେ ନି ନେଲେ ମରଲୁ, ଇଦି ମଟନ ଛାଡ଼ଲେ ମରଲୁ, କେନ୍ଦି କରବୁ ଧର୍ମ ସଙ୍କଟ। ଏ ଭଞ୍ଜା। ତୋର ଓଭର ଆକ୍ଟିଂ ବନ୍ଦ କର। ଯେତେବେଲେ ଦେଖିଲେ ଖାଲି କାନ୍ଦିବା। ନା, କାଁ ହେଲା ଯେ କାନ୍ଦୁଛୁ? ନି, ଇଦି ବୁଢ଼ୀକେ ନି ନେଲେ ମରିଯିବା। ଇଦି ମଟନ ବି ଛାଡ଼ି ନି ହେ। ବୁଢ଼ୀକେ ମରିକ୍ ଦେବୁ। ମଟନ ବଡ଼େ କି ବୁଢ଼ୀ ବଡ଼େ? ମଟନ ବଡ଼େ। ଆଉ? ଇ ବୁଢ଼ୀ ବି ବଡ଼େ, ମରିଯିବା। ଓହରେ, ତୋର ବୁଢ଼ୀ। ଯେ ସତ୍ କହ। ହଁ। ମଟନ ଏ ତ? ମୁଇଁ ଠକସି? ନି, ନି, ତୋର ମାମୁଁ ଠକସି କାଏଁ କହ? କନଫର୍ମ କହିଲି ପରେ ବୋ, ମଟନ 10 କେଜି, ସେଟା ଫିର ଚର୍ବି ବାଲାଟା। ବେଲେ କେତେବେଲେ ଯିମା? ଇ ବା ତୁଇ ପରେ ଡାକ୍ତରଖାନା ଯିବୁ ବୋ। ନି, ଯାହାର ତାର ବୁଢ଼ୀ ମରବା ହେ ଯିବା ନ, ତାର ଦେହ ବସେଇଛେ, ମୁଇଁ କାଁ କରି ନେବି? ମାନେ ମୋର୍ ସାଙ୍ଗେ ଯିବୁ? ଓ ଚଲ, ମଟନ। ଲେଟ୍ ନି କର, ପିଲା ଆଗରା ଗଲେ ନ। ଯିବ। ଚଲ। ଇଆଡ଼େ ଯିମା। ଇଦି ଯିମା, ସେ ଜୋର ଖଏଲ ନାଇଁ। ଚଲ, ଚଲ। ଭଞ୍ଜା, ହେଦି ଏ। କହଁରଟା ହେଦି ଆସୁଛେ, ଦେଖ ନ, ବାର। ନାସା ବାର। ସର୍ଦି ହେଇଛେ ରେ, ଥାପ ନି ପାଇବାର ବାବୁ। ଏଁ? ମୁଇଁ ଠିକ୍ ଥାପ ପାଉଛେଁ। ହଁ, ଯୋ, ଯୋ, ଯୋ। ମୋର୍ ପଛେ ପଛା। ହଁ, ମାଡ଼ି ଚାଲ, ମାଡ଼ି ଚାଲ। କୁକୁର ବାଗିର କର ନାକକେ। ମାମୁ। ହଁ, ଭଞ୍ଜା। ଜାଗା ତ ଇଟା ବତଉଛେ। ଇଟା। ଭଞ୍ଜା। ହଁ? ନାସା ପରେ ବଢ଼ିଆ ବାରିଥିଲୁ ମାମୁ। ଠିକ୍ ତ ବାରିଥିଲି ଭଞ୍ଜା, ଟିକେ ବାଗିର ମିଷ୍ଟେକ୍ ହେଇଗଲା, ଟା କାଁ କରବୁ କହ? ଇ ଖଲି ଦନାନେ ଆସିକରି ଠେକେଇ ଦେଇଛୁ। ଯେଟା ନି ଦେଖବାର, ଏଖେନ୍ ଇଟା ଦର୍ଦା ଦୁର୍ଦି ଉଡ଼େଇକରି ଯାଇଛନ୍ ଟା, ଟିକେ ବାଗିର ପଛେଇ ଗଲା ହମେ। ଇଟା ଖଲି ଫାକା ବୁତା କରିଦେଲୁ କା ମାମୁ? ନାଇଁ ହେଲେ ତୁଇ କହ, ମୋର୍ ନାସା ବାରବାରଟା କେଭେ ମିଷ୍ଟେକ୍ ହେଇଛେ? ନି ତ ହେଇଛେ, ଆଜ ଇଠାନେ ଗୁପା କରିଦେଲୁ କାଞ୍ଜି। ଏ ମାମୁ। ହଁ। କାଣା ଗୁଟେ ଶୁନଲୁ? ନି ତ। ଫେର୍ କାଏ ଶୁନଲୁ? ଅହଁ। ହେ ହାଡ଼ଟା ଯେନ୍ ଅଛେ କି ନି? ଓହୋ, ଇଟା? ହେ ମେଁ ମେଁ କରୁଛେ। ହଁ, ଛେଲେ। ଛେଲେ, ଖସି ଏ, ଖସି ଏ। ଗୋଗଉଛେ ମାମୁ। ହଁ? ମତେ ଲାଗୁଛେ ଇଟା ହେ ଛେଲର ଆତ୍ମା ରହିଯାଇଛେ ହାଡ଼୍ ନେ। କିଏ ସୁରକିଲା ଯେ ଭଲସେ ସୁରକିନି। ଆହା, ଭଲସେ ହେଲେ ସୁରକିଥିତା ହାଡ଼୍ ରସାନୁ, ତାର ବାହାରି ଯାଇଥିତା। ଭଞ୍ଜା। ହଁ। ଚଲ୍, ଅଲଗା ଦି ଗୁଟେ ନାସା ବାରୁ। ତୁଇ ଏଖେନ୍ ମୁଇଁ ବାରବି, ଚଲ୍। ଚଲ୍ ତ ଚଲ୍। ଆ। ଟିକେ ବାଗିର୍ ପଛେଇ ଗଲା କାନ। କାଁ କରବୁ, ନାଇଁ ହେଲେ ମିଲି ଯାଇତା। ଭଞ୍ଜା। ହଁ ମାମୁ। ଯେ ତାପ୍। ଅଙ୍ଗରା ରଡ଼କୁଛେ। ପଥର ଚଟ୍ କରୁଛେ ମାନେ ଇଟା ବି ଦର୍ଦେ ଦରଦ୍ ପଲେଇଛନ୍। ଏଖେନି ମାନେ ଇଟା ଉଡ଼େଇକିରି ଇଟା ବି ଫାଟିଛନ୍। ଟିକେ ଲେଟ୍ ହେଇଯାଉଛେ ହେବାରଟା, ଦେଖ, ଦେଖ, ନି ହେଲେ ସବୁ ଖଲି ଆମେ ନ ଉଡ଼ାମା। ଗୁପା ତ ନା ହେଇଗଲା। ଏ ମାମୁ। ହଁ। କେନ୍ତା? ନାସା ବତଉଛେ? ହଁ, ଇଆଡ଼େ ଗୁଟେ ବତଉଛେ ଯେ ଇଟା ଅଣ୍ଡା ଭୁଜି ଏ ରେ। ଅଣ୍ଡା? ଅଣ୍ଡା। ର, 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 ଟିକେ। ଇଟା ତ ଅଁଲା ନମି ପାର୍ଟିଟେ ପଡ଼ିଛନ୍ ବୋ। ର, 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 ମୋର୍ ବି ଗୁଟେ ନାସା ପଲେ। ଇଟା ଝୁରି ଭୁଜି ଆବ, କାମ ଘର କରୁଛନ୍। ହେଟା ନି ପୁଷେ। ନି ପୁଷେ, ସେ ତୁଇ କହୁଛୁ ଟାକେ ଦେଖ। ପୁଡ଼ିର କହଁର ଟିକେ ଆସୁଛେ ଭଞ୍ଜା। ଏକସିଆ ଘର ଉଡ଼େଇ ଦଉଥିବେ। ଇଟା ହେଲେ କେତେ ଖାଇବୁ, ପେଟ୍ ଢୁଲସେଇ ଦେବା। ଇବା ଜଲଦି କର ଗା ମାମୁ, ତୁଇ ପେଟ୍ ଖାଲି କରେଇ ଦେଇଛୁ, ଭୋକ୍ ଲାଗଲା ନ। ମୁଇଁ ବି କୁହୁଲି ଗଲି ନ, ସକାଲୁ ନୁନ୍ ପାଏନ୍ ବଜେଇଛେଁ କିନି। ଏ ଭଞ୍ଜା। ହଁ। ଇଆଡୁ କିଛି ଆଉଛେ, ଶୁନି? କିଛି ନି, ପୁରା କେତନି କେତେ ଆଉଛେ। କିଛି ନାକକେ ବାଜୁଛେ ନା? ମୋର୍ ସବୁଥି ବାଜଲା ନ। ଏଖେନ୍ ମିଷ୍ଟେକ୍ ନି ହୁଏ। ଇଟା ଜଉନ୍ କେ ଉଡ଼ାମା। ଇଟା ସେ ହମର୍ ଗାଁର ପାର୍ଟି। ର, ଫିର୍ ଭି ଟିକେ ର, ମୁଇଁ କନଫର୍ମ କରସି। ଦେଖ, ରଙ୍ଗା ରଙ୍ଗା ପାର୍ଟି ଅଛନ୍ ଦିଦି। ର, ର, କନଫର୍ମ କରସି। ଧନଞ୍ଜୟ ଇଗରା ଥିଲେ। ର, କନଫର୍ମ କରୁଛେଁ। ହ୍ୟାଲୋ ଗୁଗୁଲ, ଆମର ସେ ଟିଙ୍ଗାଲୁ ପାର୍ଟି କେନେ ଭୁଜି କରୁଛନ୍? ଭାଗ ରେ କୁକୁର। ଭାଗ ରେ କୁକୁର କହେଲା ନ। ଚଲ୍, ଆମେ ଆମର ତାର ଯଉଁ, ଚଲ୍, ଚଲ୍, ଇ ତାର ବିଶ୍ୱାସ ନି କର। ଏ ଭଞ୍ଜା। ହଁ ମାମୁଁ। ନିଦାନେ କୁକୁର ବାଗିର୍ ହେଇଯାଉଛୁ ଗୋ। 10 କିଲୋ ମଟନର କଥା ହେ ନା ମାମୁଁ, ତୁଇ ତ କୁକୁର କହୁଛୁ, ଘୁଷୁରାହ କହିଲେ ହେଇଯିବୁ। ଓଃ, ପେଟ୍ ଖାଲି ଅଛେ। ର, ବେଶୀ ବି କୁକୁର ବାଗିର୍ ନି ହ। ର, ମୁଇଁ ତ ଇଦି ଆଉ। ଶୁନ୍ ବୋ, ଶୁନ୍। ହଁ। ଦେଖ, ଗୁଟେ ପାର୍ଟି ନାଚୁଛନ୍, ହଁ। ଆର୍ ପାର୍ଟି ରାନ୍ଧୁଛନ୍, ଅଧା ଠିଆ ହେଇଛନ୍। ମାନେ କି ଇଟା ଭରଦର ଚଲିଛେ। ର, ର। ନିଆ ଖା। ନିଆ ଖା। ସେ ରଙ୍ଗା ଆଉ ଧନଞ୍ଜୟ କେ ଦେଖ କେନ୍ତି ଅଛନ୍। ସେ ମୋଟା ପେଟ୍ ଅଛେ। ସେଠି ଠିଆ ହେଇଛନ୍। ଉଫ୍, ବେରେ ଡାକବେ। ଏ ବୁଆ, କିଏ ଗୁଟେ ଡାକ ତ ବୋ। ହଁ? କିଏ ଗୁଟେ, ଏ ରଙ୍ଗା ଦା, ଡାକ ତ ବୋ, ମତେ ହେଲେ ଡାକ। ଏବେ ଡାକ ନ ବୋ, କିଏ ହେଲେ ଡାକ ବୋ। ଏ ଭଞ୍ଜା। ହଁ। ସେ ରଙ୍ଗା ଡାକୁଛେ ବାଗି ଲାଗୁଛେ ହୋ। ହଁ, ହାତ ହଲଉଛେ, ଚଲ୍, ଚଲ୍, ଚଲ୍। ଆସ ବୋ, ଆସ। ଇଟା ନ ଟାଇମ୍ ହେ ମାମୁଁ, ଯୋଉ ଢୁକି ମାଚୁ। ର, ର, ପହେଲା ଆମକେ ଡାକୁଛେ କି ଆମର ଇ ଜଙ୍ଗଲ ଭିତରେ କିଏ ଅଛେ ବୋ? କୁକୁର ବାଗିର ହେଇଯାଉଛେ, ଆର୍ ଫେର୍ ଦେଖେଇ ହଉଛେ। ର, ଟିକେ ର। ଯୋଉ, ଯୋଉ ଡାକୁଛେ ଯୋଉ। କଲେ, କଲେ, ଭଦ୍ର ହିସାବେ ଯା ମାମୁଁ। କୁକୁର ବାଗିର ନି ହ, କୁକୁର ବାଗିର ନି ହ, କୁକୁର ବାଗିର ନି ହ। ଲଭ୍ ନୁହେଁ ନେଗେଟିଭ୍, ଲଭ୍ ନୁହେଁ ପଜିଟିଭ୍, ଦୁଇଟା ଦିଲର ଆକ୍ଟିଭିଟି। ଓ ମାସୁକା, ଗିଭ୍ ମି ଗୁଟେ ଫ୍ଲାଇଂ କିସ୍। ଓ ମାସୁକା, ଦିଅ ନା ଗୋ ଗୁଟେ ଫ୍ଲାଇଂ କିସ୍। ତୁମେ ଦୁଇ ଜଣ ପୁରାପୁରି 420। ମମି କେ ମୁଁ ଦେଖିଲେ କହୁଥିସେ ହେଲୋ ଆଣ୍ଟି। ଅଲଗା ଅଲଗା ଡାକୁଥିସନ୍ ମିସ୍, ମିସ୍, ମିସ୍। ତେଢ଼େ ମେଢ଼େ କୁରକୁରେ ତୁମେ ଆଲୁ ଚିପ୍ସ। ଭଞ୍ଜା। ହଁ ମାମୁଁ। ଇଗରା ନାଚବାର୍ ଥି ମରୁଛନ୍। ହଁ ମାମୁଁ, ହଁ। ଆମେ କାଏଁଥି ଲାଗି ମରୁଛୁଁ କହ ତ? ଖାବାର୍ ଲାଗି ମରୁଛୁଁ। ଆ ତିନି ଆଉ ଲେଟ୍ ନି କର। ଏ ମାମୁଁ। ହଁ। ଭାଗଲା ବାଗିର୍ କରୁବୁ, ଅଟକାବି। ଠିକ୍ ଅଛେ, ଚଲ୍ ତିନେ। ଚଲ୍। ଏ ଭଞ୍ଜା। ହେଁ? କେ ଡାକଲା? ତୋର୍ ବୁଆ ଡାକଲା, କେହି ନି ଡାକବାର, ଦୁଇ ପାଦ୍ ଯା, ଆଣ୍ଟେ ଆଣ୍ଟେ ନି ଚାଲ୍, ଭାଗି ତ ମାନି ହେବୁ ପରେ। କେ ଡାକଲା କେଁ ଦେଖ, କେ ଡାକଲା କେଁ ଦେଖ ବୋ। କେ ଡାକଲା ବୋ? ହେଲେ ବି ନି ଡାକବାର। ଏ ମାମୁଁ, ଫେର୍ ନିଜର୍ ଗୁଡ଼ର୍ ଫାଁସି ବେଙ୍କ୍କେ ନି ଯିବାର୍ ତ, ଆର୍ ଦୁଇ ପାଦ୍। ଏ, ହମକେ ଡାକ ନ ବୋ। ଆର୍ ଟିକେ ଯାଇ ଦେଖ ତ। ଏ, ଏ, ଭାଇ, ଡାକିଛି, ଡାକିଛି। ସବୁ ଖାଇ କରି ଯିବ? ହଁ, ହଁ। ନିଜେ। କାଁ ହେଲା? ଏ ବା, ତୁମକୁ ହେତ୍କି ବେଲୁ ଡାକୁଛୁ। ଆସ, ଖାଇ କରି ଯିବ। ନି, ନି, ଶୁନ ନା, ଶୁନ, ଶୁନ। କାଁ ହେଲା? ତମେ କେରା ଭୁଜି କରୁଛ କା? ତମେ ଖଅ ନା। ହଁ, ଆମେ ତ ଏଖେନ୍ ଖାଇକରି ଏ, ଧନୀ ଦାଦା, ଧନୀ ଦାଦା, ଦେଖ, ଏମାନେ ବିନା ଖାଇକରି ଯାଉଛନ୍। ନି ଦା, ତମେ କେରା, ତମେ ଆଇଛ। ଏଖେନ୍ ଆମେ ଖାଇକରି ଆଇଛୁଁ। ହେଟା ନୁହେଁ, ଆମେ ଭୁଜି କରୁଛୁ ବୋଲେ ତମେ ଖାଇକରି ଯିବ। ନି ଲାଗେ ଦା, ଏଖେନ୍ ଖାଇକରି ଆଇଛୁଁ ଘରନୁ। ଆମର ତ ଢେକାର ନି। ହଁ। ଏଖେନ୍ ଖାଇ। ତମେ ଡାକଲ, ପେଟ୍ ଭରି ଗଲା। ଆଚ୍ଛା, ଠିକ୍ ଅଛେ ତାହେଲେ। ଦାଦା, ଦାଦା, ନି, ତମେ ଡାକବ, ଆମେ ନି ଖାଇମୁ। ମୁଇଁ ହେଟା ତ କହୁଛେଁ ରେ ଭାଇ, ତମେ ମାନେ ଖାଇକରି ଯାଅ। ହଁ, ନି, ଯାଅ, ଯାଅ। ଚାଲ, ଚାଲ। ହଁ, ଖାଇମା। ଏ ବୁଆ, ତମେ। ନୁହେଁ ପଜିଟିଭ୍, ଦୁଇଟା ଦିଲର ଆକ୍ଟିଭିଟି। ଭାଇମାନେ ମସ୍ତ ପେଟ୍ ଭର୍ ଖାଇକରି ଯିବ, ଆଁ? ତମେ ତ ଖାଇଦେବ ଦାଦା। ହଁ, ହଁ। ଖାଇମୁ, ଖାଇମୁ। ହଁ, ଇଟାକେ ଦିଅ। ହଁ, ଦିଅ ନା, ଦିଅ। ଖାଇଥିନୁ, ଘରେ ଖାଇଥିନୁ। ଖାଇବାଟା ଖାଇଛୁ, ଖାଇଛୁ ଯେ। ଖାଲି ଇଟା ଟିକେ ବାକି ନା। ଦଦା କେରା ଡାକଲେ ବେଲେ। ହଁ, ହଁ। ଏ ପ୍ୟାର ମୋହବ୍ବତ ଡାକିଦେଲେ, ହଁ, ହଁ। ବେଶ। ଆଉ ମୁଠେ ଦେଇଦିଅ। ନି, ଆସେ ମାଂସଟା ଟିକେ ଜଲଦି। ସେ ଦୁହିଟା ସବୁ ଚାଟି ସାରିଦେଲେ ହୋ, କିଛି ନି ନ। ଭାତ ତୁନ୍ ମଟନ କିଛି ନ ପୁରା। ସବୁ ସାରିଦେଲେ। ଦେଖ, କିଛି ନ, ଚଲ, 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 ଚଲ।